ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଜୟ କୋଶଲ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଆଶୀର୍ବାଦ ଓ ପ୍ୟାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଉ ଏଜ୍ ଦିନ ହେଇଗଲାନ ସୋମବାର, ଆଉ ଜାନୁଆରୀ 4 ତାରିଖ, ଆଉ ଟାଇମ୍ ହେଇଗଲାନ ଇହାଦେ 12 ବଜିଗଲାନ। ଗାଧେଇ କରି ଇହାଦେ ଆସିଛେଁ। ଆଉ ସକାଲୁ ବିନା ଗାଧେଇ କରି ବ୍ରଶ୍ କରି କରି ନାଇକେଁ, ଖାଇ ନେଇଥିଲି ପିଠା ଆଉ ଚାହା, ପିଠା ବନେଇଥିଲି। ଆଉ ଇହାଚିନିକା ଆଉ କିଛି ନାଇଁ ଖାଏ, କେସେ ଭାତ ରାନ୍ଧି ରୁନ୍ଧା କରି ଖାଇମି। ଗ୍ୟାସ୍ରେ ରାନ୍ଧେ, ଦୁଇ ଆଡ଼େ ଗୁଟେ ଗୁଟେ ରାନ୍ଧି ନେଲେ ଘାଏକେ ହେଇଯିବା। ଲାଇନ୍ ବି ଇହାଦେ ଜଷ୍ଟ ଆସୁଛେ ଇହାଦେ। ଆଉ ନୂଆ କରି ଯେନ୍ମାନେ ଆମର୍ ଚ୍ୟାନେଲ୍କେ ଜଏନ୍ କରିଛନ୍, ତାହାକୁ ବହୁତ ବହୁତ ସ୍ୱାଗତ, ଆଉ ପୁରୁଣା ମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଭିଡ଼ିଓ ମୋର୍ ବହୁତ ଲୋକ୍ ଦେଖୁଛନ୍, ଆଉ ନାଇକେଁ ମୁଇଁ କହେମି 85-90% ଲୋକ୍ ମୋର୍ ଭିଡ଼ିଓ ଦେଖୁଛନ୍ ବିନା ସବସ୍କ୍ରାଇବ୍ କରି କରି, ଆଉ ସବସ୍କ୍ରାଇବ୍ କଲା ଲୋକ୍ 15%, ଆଉ 15-10% ହେନ୍ତା ଦେଖୁଛନ୍। ତ ପ୍ଲିଜ୍ ଯେନ୍ମାନେ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍। ଆଉ ତାର୍ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ନେବେ। ଇହାଚିନି ଯେନ୍ମାନେ ମାନେ ଦେଖୁଛନ୍, ଟିକେ ପରେ ପରେ ଆଏବା ବିନା ସବସ୍କ୍ରାଇବ୍ କରି କରି ଦେଖଲେ, ଆଉ ସବସ୍କ୍ରାଇବ୍ ଯେନ୍ମାନେ କରବେ ନିକେ ତାକର୍ ନିକେ ଅପଲୋଡ଼ କରି ସାରମି, ଛାଡ଼ମି କି ଆପଣମାନଙ୍କର୍ ନିକେ ଭିଡ଼ିଓଟା ପହଞ୍ଚି ଯିବା, ତ ଆପଣମାନେ ଦେଖିପାରବେ। ତ ଫ୍ରେଣ୍ଡସ୍, ମୁଇଁ ଯେତେବେଲେ ଯାଏ କେଁ ହେଲା ଯେ ନାଇଁ ଗାଧେଇଥାଇ, ଦେଖି ନେଉଛେଁ ଆପଣମାନଙ୍କୁ। କାଲିର୍ ନାଇଁ, ପରଦିନର୍ କି କାଲିରର୍ ଭିଡ଼ିଓରେ ଯେନ୍ ଗଲା ନିକେ ଧାନ୍ ଦୁହାରୁଥିଲି, ଦେଖିଥିବେ। ତ ସେ ଧାନ୍କେ ନିକେ ଭରଲୁ, ଦେଖୁନ୍, ବାପା, ମା ଆଉ ମୁଇଁ କରି। ସେଟା କପଡ଼ା ଲତା ଗଦେଇ ନେଇଛନ୍ କାଚବାର୍ ଲାଗି ବାପା, ତ ସେଟା ମା କାଚବେ। ତ ଗାଧିକିରି ପଲେଇ ଆସିଲିନ। ଆଉ ଇଟା ଆଗରୁ ଥିଲା, ଦେଖିପାରୁଥିବେ ଇ ଧାନଟା। ଆଉ ଇଥିର୍ ଉପରେ ଫେର୍ ପାକେଟ୍ ଦି ପାକେଟ୍ ଲଦି ନେଲୁ। ଆଉ ଇଟା ଭରି ନେଲୁ। ଆଉ ମତେ ଗାଧି ଯା ରାନ୍ଧବୁ ବୋଇଲେ। ଆଉ ଇଟା ତାମାନେ ମା ବାପା ଥୁଇଛନ୍ ଦୁଇ ଜଣ। ହେନ୍ତି ହୁନ୍ତା କି ନା ପାରଲେ ବି ଥୁଇ ନଉଛନ୍। ଆଉ ବାପା ଭଟଲି ଯାଇଛନ୍ ଏଛକା, ଭଟଲି ଗଲେନ ଫେର୍। ଆଉ ଦେଖିପାରୁଥିବେ, ଇଟା ମାନେ ସବୁ ପଡ଼ିଛେ। ଆଉ ହେଟା ପାକଟେ ହେବା ଧାନ୍, ଦୁଇ ପ୍ୟାକେଟ୍ ଅଛେ, ଦୁଇଟା ପାକେଟ୍, ତ ସେଟା ପଛେ ଭରମୁ। ଆଉ ଇଟା ମା ସଙ୍କଲି ସୁଙ୍କଲା ନେବେ ସବୁ, ଆଉ ତାପରେ ବି ଗାଧି ଯିବେ। ଆଉ ନାଇଁ କେଁ ଇହାଚିନିକା ମୁଇଁ ଅନ୍ଧାର ଲଦି ନେଇଛେଁ ହିଟରରେ। ନାଇଁ ବନବାର୍ ହେଲେ ବି ସୋଚ୍ ପାଏନ୍ ଟିକେ ଗରମ୍ ହେବା ବୋଲିକରି ଲଦି ନେଇଥିସି ବୋଇଲି। ଗାଧି କରି ଆଇଲି, କାଣା ଟିକେ ମଖା ଘସା କରବାର୍ ଯେ। ଆଉ ଇତୁ ଇହାଦେ ତୁନ୍ ରାନ୍ଧମି, ଆର୍ ଏଛକା ତୁନ୍ ରାନ୍ଧମି ଡାଲମା। କେନ୍ତା କରି ମୁଇଁ ଡାଲମା ରାନ୍ଧସି ଯେ ଆଜି ଆପଣମାନଙ୍କୁ ମୁଇଁ ସେୟାର କରମି, ଆପଣମାନେ ଦେଖିବେ। ଆଉ ଶାଗ୍ ନେଇଛନ୍ ପ୍ରାୟ, ମୁଇଁ ତ କହେସି ଆପଣମାନଙ୍କୁ, ଆମର୍ ପ୍ରାୟ ଯେ ତୁନ୍ ରାନ୍ଧିଥିଲେ ବି ନିକେ ଶାଗ୍ଟା ନିହାତି ଏ। ପୁରା ଶାଗ୍ ରାନ୍ଧମି, ଟିକେ ହେଲେ ବି ରାନ୍ଧମି, ଯେ ଶାଗ୍ ହେଲେ ବି ରାନ୍ଧମି ଟିକେ। ଆଉ ଇନି ଯେନ୍ ବେଟ୍ ପଡ଼ିଥିଲା ଦେଖିପାରୁଥିବେ, ପଟାର୍ ଖଟି ଥିଲା, ସେଟାକେ ଭିତରକେ ଦେଇ ନେଇଛନ୍। ଘର୍ ତ କିଛି ନୁହେଁ କରା ହେଇ, ନୂଆ ନୂଆ କରା ହେଇଛେ ସବୁ, ପ୍ଲାଷ୍ଟର ଫ୍ଲାଷ୍ଟର କିଛି ନୁହେଁ ମରା ହେଇ ବେଲେ ସବୁ ଆଡ଼େ ଏନ୍ତା ଅଛେ। ଆଉ ଇଆଡ଼େ ଏଇଟା ସେ ଜୁନ୍ହା ଘର୍ ମାନେ ଆଗ ଘରଟା, ଆଉ ଇଆଡ଼େ ଏଇଟା ନୂଆ ଘର୍ ମାନେ କିଛି ନାଇଁ କରା ହେବାର୍ ତେ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ମୁଇଁ ରନ୍ଧା ବଢ଼ା ଟିକେ କରସି, ପରେ ଆପଣମାନଙ୍କର୍ ସାଙ୍ଗେ ଫେର୍ ଦେଖା ହଉଛେ। ତ ଫେର୍ ମୁଇଁ ତୁନ୍ ଶାଗ୍ ଟିକେ କାଟସି, ଆଉ ତାପରେ ଆକୁ ଦେଲ୍କେ ଟିକେ ବସେଇ ନେମି, ଆଉ ଟିକେ ସିଝିଗଲା, ଗୁଟେ ସିଟି ଦେବା କି କିନି ଅଲଗେଇ ନେମି। ଆଉ ତାପରେ ନିକେ କାଁ କରିକି ପନିପରିବା ଜଲ୍ଦି ସିଝି ଯାଏସି, ସେ ଦାଏଲ୍ଟା ଟିକେ ନାଇଁ ସିଝେ ଜଲ୍ଦି। ବେଲେ ସେଥିର୍ଲାଗି ଆଗ ଟିକେ ବାଗି ଗୁଟେ କି ଦୁଇଟା ସିଟି ଦେଇନେମି, ତାପରେ ଅଲଗେଇ କରି ତାପରେ ତୁନ୍ ଶାଗ୍କେ ଲଗେଇ କରି ତାପରେ ଇଏ କରମି। ତ ଠିକ୍ ଅଛେ, ମୁଇଁ ତୁନ୍ ଶାଗ୍ ଟିକେ କାଟସି। ତ ଏଇଟା ଦେଖୁନ୍, ହଲଦିଆ ଦାଏଲ୍ ନେଇଛେଁ। ତ ଏଇଟାକେ ଇହାଚିନିକା ସିଝାମା। ଏଇଟା ପାଏନ୍ ଦେଇଛେଁ ପ୍ରେସର କୁକର୍ରେ। ତ ଏଇଥୁ ଇହାଚିନିକା ଦାଏଲ୍କେ ଲଗାମି, ଟିକେ ଧୁଇ ନେମି ଦାଏଲ୍କେ। ରସୁନ୍ ବଘାର୍ମି ତେଲ୍। ଆଉ ଇହାଛିନିକା କାଟି ସାରି ନେଇଛେଁ। ଇନ ଜୁଲିଏଟ୍, ଇଟା ହଉଛେ ଅମୃତଭଣ୍ଡା, ଆଲୁ, ସାରୁ, ପୁଟଲ୍ ଯୁଡ଼େ ଥିଲା, ବାଇଗନ୍, ମାଖନ୍, ଆଉ ଇନ ବନ୍ଧାକୋବି ଟିକେ, ଫୁଲକୋବି ନାଇଁ ଥାଇ। ତ ଇଟା ଇହାଛିନିକା କାଟି ସାରି ନେଇଛେଁ, ହେଟାକେ ସିଝେଇ ନେସିଁ ପହେଲା, ଆଉ ତାପରେ ଇଟାକେ ଲଗାମି। ଲଦି ନେଲି ଦେଲ୍, ଆଉ ଇଆଡ଼େ ଅନହାନ୍ ବି ଆସି ହେଲାନ ଦେଖୁନ୍। ଅନହାନ୍ ବି ଆସି ହେଲାନ, ଚାଉଲ୍ ଯୁଡ଼େ ଲଗାସିଁ ଇହାଛିନିକା ମୁଇଁ। ଦେଲ୍ ସିଝୁନ୍ ସିଝୁନ୍, ଚାଉଲ୍ ଫେର୍ ପଛରା ଲାଗ୍ବା ଟିକେ, ପାଛ୍ରି ନେସିଁ, କୁଣା ଟିକେ ଟିକେ ଅଛେ ତ। ବେଲେ ତାପରେ ରାନ୍ଧମା ଡାଲମା। କେ ସିଝି ଯାଇଛେ। ଇହାଛିନିକା ଏଇଥନ୍ କି ନି ସବୁ ତୁନ୍ ଶାଗ୍କେ ଦେଇନେମା। ଉଛଲି ଯାଇଛେ ପାଏନ୍ ଟିକେ, ଏନ୍ତା ସିଟି ମାରଲା ବେଲକେ ବେଲେ ଏଟା ସବୁଆଡ଼େ ଉଛଲି ଯାଇଛେ, ଟିକେ ହଲଦିଆ ଦେଖି ଯାଇଛେ। ତ ଦେଖୁନ୍, ହେଇଯାଇଛେ। ତ ଏଇଟାକେ ଇହାଦେ ପରଝିମି। ସବୁ ଠିକ୍ ସେ ସିଝି ଯାଇଛେ। ପାତଲଘଣ୍ଟା ଦୁଇଟା କମ୍ ହେଇଯିବା, ଆଉ ଗୁଟେ ପରଝିଲା ବେଲେ ଲଗାମି। ଭାତ୍କେ ଛାନିଥିଲେ ବି ହେଇଥିତା ଯେ, ଟିକେ ଜାଗା ନାଇନ, କିନ୍ତୁ ଭାତ୍କେ ଭାଜି ନେଇଥିଲି ଆଜକା ଡାଲିଆ ତୁନ୍ ବେଲେ ନାଇକେ, ସେଥିର୍ ଲାଗି ଗାଲମି। ଆଉ ଏନ୍ତା କଲେ ନାଇକେ ଜଲ୍ଦି ଉସିରସି ଗାଲି ନେବ ବେଲେ। ତ ଏଇଟା ଆମର୍ ହେନ ରନ୍ଧା ଘରେ ସଜ୍ ନେନୁ ବେଲେ ନାଇକେ ଏଇଟା ଷ୍ଟୁଲ୍ ଉପରେ ଯେନ୍ ବସ୍ସି, ହେତୁ ଟିକେ ଥୁଛେଁ ଭାତ୍ ଗଞ୍ଜକେ ଆଉ ଭାତ୍କେ ଗାଲି ନଉଛେଁ। ଏଜକାଲ୍ ଏନ୍ତା ଆଉ କେହି ବି ନାଇଁ କରବାର୍। ଆଗରୁ ସମସ୍ତେ ପ୍ରାୟ ଏନ୍ତା କରନ୍, ଗାଲନ୍। ଆଗରୁ ତ ହାଁଡ଼ି ତୁ ବି ରାନ୍ଧନ୍ ଯେ ଏନ୍ତି କରି ଗାଲନ୍, ମୁଇଁ ତ ଦେଖିଛେଁ। ଆଉ ମୋର୍ ବଡ଼ ମା ଥିଲେ ଯେ ନାଇକେ, ମା ଘରର୍, ସେମାନେ ପ୍ରାୟ ତାକର୍ ପୁରା ଇଏ ହେଇଯିବାର୍ ଯାଏ ନାଇକେ ସେ ରାନ୍ଧିଛନ୍ ପୁରା ହାଁଡ଼ି ତୁଁ ଆଉ ପାତଲି ତୁଁ, ସେ ମାଟି ହାଁଡ଼ି ଯେନ୍ ଆଉ ପାତଲି। ଆଉ 2 ବରଷ ହଉଛେ ଇଏ ହେଇଛନ୍, ଖରାପ୍ ହେଇଛନ୍। ତ ନାଇହେଲେ ଆଗରୁ ରାନ୍ଧୁଥିଲେ ଏନ୍ତା ଗାଲନ୍ ଭାତ୍, ନାଇଁ ଛାନନ୍ ତାପନେ। ଆଉ ଇଟା ମୁଇଁ ବି ଏଚ୍ ଗାଲି ନଉଛେଁ। ଆଉ ଛାନଲେ କାଣା ହେସି କି ଟିକେ ଛଡ଼େଇ ଛଡ଼େଇ ହେସି, ଆଉ ଏନ୍ତା ଗାଲି ନେଲେ ଟିକେ ଲଟକି ରହିଗଲା ବାଗିର୍ ହେସି ଯେ, ହେଲେ ବି ଗାଲି ସାରିଲେ କି ନି, ଏଟାକେ ଏନ୍ତା ଉଝିନି ନେବ ବେଲେ ନିକେ ଭଲ୍ ହେସି। ତ ଏ ଦେଖବେ ଇହାଛିନିକା ଭଲ୍। ଏଜକାଲ୍ ସେ ଜାଲି ବାଗିରଟା ଆସିଗଲାନ ଯେ ଭାତ୍ ସବୁ ସେତୁ ଡେଗେଇ ନେବ ବେଲେ ଫିର୍ ସବୁ ନିଥରି ଯିବା। ଆଉ ସେଟା ଆଉ ଗୁଟେ ଜାଗାକେ ଡେଗେଇ ନେଲେ ବି ବନି ଯାଏସି, ନାହେଲେ ହେନ୍ତି ବି ରଖିଥିସନ୍। ତ ହେନ୍ତାଟା ନାଇନ ମୋର୍ନ, ତ ମୁଇଁ ଏନ୍ତା କରିନେଇଛେଁ ଆଜକା। ଆଉ ମୁଇଁ ବି ଭାତ୍ ଛାନ୍ସି କହୁନ୍ ତ, ଦେଖିଥିବେ ବି, ମୁଇଁ ବି ଭାତ୍ ଛାନ୍ସି ନାହେଲେ। ଏଟା ସବୁଥି ସରିଗଲା। ତ ଇଟା ଯଦି ଏନ୍ତା ରହିଯିବା ବେଲେ ଟାଣ୍ ହେଇକିରି ରହିଯାଏସି, ଆଉ ଯଦି ଏନ୍ତା ଉଝିନି ନେବେ ବେଲେ ନି, ଇଟା ହେନ୍ତା ଛାନ୍ଲା ବାଗିର୍ ଝଡ଼ିଯିବା। ତ ଇଟା ହେଇଗଲା। ଆଉ ଇଟାକେ ଘାଏ ଏନ୍ତା ମେଲା କରି ରଖିନେଲେ ସବୁ ଫାପ୍ ପଲେଇଯିବା। ତେଲ୍ ଗରମ୍ ହେଇଗଲା। ଏଛେନିକା ନିକେ ଲୁଇସିଙ୍ଗା ପତର୍ ପକାମା। କିନ୍ତୁ ନିକେ ପାଞ୍ଚ ଫୁଟନ୍ ଲଗାଲେ ଭଲ୍ ଲାଗ୍ସି। ନାଇନ ମୋର୍ ପାଖେ ବୋଲିକରି ମୁଇଁ ସୁର୍ଷୋ ଲଗାଉଛେଁ। ହଁ। ଏନ୍ତା ଛିଟିଲେ ବହୁତ ଡର୍ ଲାଗ୍ସି। ଶୁଖା ମିର୍ଚା ଯୁଡ଼େ ଦେଇ ନଉଛେଁ। ଫ୍ଲେଭରଟା ତାର୍ ଠିକ୍ ଆଏସି, ବହୁତ ବଢ଼ିଆ ଆଏସି, ସେଥିର୍ଲାଗି। ଆଉ ଏଇଟା ହେଇଗଲା। ଆଉ ଦେମି ଟିକେ ଟିକେ ମସଲା ଦେମି, ବେଶୀ ନାଇଁ। ବେଶୀ ମସଲା ଦେଲେ ତରକାରୀ ବାଗିର୍ ଲାଗ୍ସି। ଏବେ ଟିକେ ମସଲା। କିଛି ନାଇଁ, ସେ ଜିରା ଆଉ ଲେସୁନ୍ ଟିକେ। ଯଦି ପାତଲଘଣ୍ଟା ଗୁଟେ ଇହାଦେ ଲଗେଇ ନେମି। ପାତଲଘଣ୍ଟା ସେତୁ ତ ଲଗେଇଛେଁ, ବେଲେ ଗୁଟେ ଦେମି, କମ୍ ହେଇଯିବା ବେଲେ ଲଗେଇ ନେମି। ତ ଇନ ଗୁଟେ ପାତଲଘଣ୍ଟା ଲଗେଇଛେଁ, ଆଉ ହେଠୁ ଆଗରୁ ଲଗେଇଥିଲି ପାତଲଘଣ୍ଟା ଦୁଇଟା, ସେ ତୁନ୍ ଶାଗ୍ ସିଝାଲା ବେଲେ, ସେ ଦେଲ୍ ଆଉ ତୁନ୍ ଶାଗ୍ ଯେତ୍କି କାଟିଥିଲି। ତ ମୁଇଁ ପାତଲଘଣ୍ଟା ହେତୁ ଦେଇନଥିଲି, କାରଣ ହଉଛେ ପାତଲଘଣ୍ଟା ସିଝି ଯାଏସି ଠିକ୍ ସେ ଆଉ ଭଲ୍ସେ ବିଲି ପାରସି ମସଲା ଥୁ। ଆଉ ନାଇଁ କେଁ ଯଦି ଇହାଚିନି ଗୁଟେ ଯେନ୍ ପରଝିଲି ହେତୁ ନାଇଁ କେଁ ହେଟା ଦେଲେ ସେଟା ଢେକରା ବାଗିର୍ ରହିଯାଏସି। ଆର୍ ଆଏଜକାଲି ପାତଲଘଣ୍ଟା ତ ଆପଣମାନେ ଜାନୁଛନ୍ କେନ୍ତା ହେଇଥିସି ଯେ ପୁରା ଭଲ୍ସେ ନାଇଁ ବିଲେ କି ନାଇଁ ସିଝେ, ଯେତେ ସିଝାଲେ ଯେତେ ତେଲ୍ ଦେଇକରି ସିଝାଲେ ବି। ତ ସେଥିର୍ଲାଗି ମୁଇଁ ସେ ପ୍ରେସର୍ କୁକର୍ରେ ହେତୁ ଦେଇନେଇଥିଲି, ତ ପୁରା ପେଷ୍ଟ ବାଗିର୍ ହେଇଗଲା, ଲଗେଇନେଲି କି ବହୁତ୍ ବଢ଼ିଆ ମିକ୍ସ ହେଇଗଲା। ତ ସେଥିର୍ଲାଗି ବୋଲିକରି ସେତୁ ପାତଲଘଣ୍ଟା ଦେଇନେଇଥିଲି, ନାଇଁ ହେଲେ ପରଝି ନେଇଥିଲେ ବି ହେଇଥିତା। ଆଉ ମତେ କମ୍ ଲାଗ୍ଲା ଯୁଡ଼େ ପାତଲଘଣ୍ଟା ବେଲେ ନାଇଁ କେଁ, ହେତି ପରଝିଲା ବେଲେ ଫେର୍ ଗୁଟେ ପାତଲଘଣ୍ଟା ଦେଇନେଲି। ଆଉ ନାଇଁ ଥାଇ ବି ଆଉ ପଛେ ଅନେଇ ବଏଲି, ଆଉ ହେଟା ଦେଲି ନାଇଁ ଥାଇ ବେଲେ ଆରି ଘର୍ନୁ ଗଲି ଆଉ ଆନିନେଲି ଦୁଇଟା ପାତଲଘଣ୍ଟା ତାକର୍ ଘର୍ନୁ, ଆଉ ହେଟା ଲଗେଇନେଲି। ଆଉ ବଜାର୍ ନାଇଁ ଯିବାର୍ ତ ବେଲେ ସରିଯାଇଥିଲା ପାତଲଘଣ୍ଟା, ବେଲେ ସେଥିର୍ ଦୁଇଟା ନାଇଁ ଲାଗି ବୋଲିକରି ଗୁଟେ ଆରି ଘର୍ନୁ, ଆମର୍ ସାନ୍ ଘର୍ନୁ ମାଗି ଆନ୍ଲି ଆଉ ହେତୁ ଲଗାଲି। ତ ଇହାଚିନି ଇଟା ଦେଖିପାରୁଥିବେ ହେଇଗଲାନ ମସଲା, ଆଉ ଟିକେ ଟିକେ ହେବାର୍ ବାଗିର୍ ଅଛେ। ତ ଇହାଚିନିକା ମୁଇଁ ତୁନ୍ ଶାଗ୍ ସବୁ ହେତୁ ଲଗାମି। ଆଉ ହେତୁ ମୁଇଁ ନିକେଁ ହେତ୍କି ହିଁ ତୁନ୍ ଶାଗ୍ ଦେଇଥିଲି ହେନ, ଚାହେଲେ ଆଉ ବି ତୁନ୍ ଶାଗ୍ ହେତୁ ଏଡ୍ କରିପାରବେ। ମୋର୍ନ ଯେତ୍କି ଥିଲା ମୁଇଁ ହେତ୍କି ନେଇକରି ହିଁ ମୁଇଁ ଡାଲମା ବନେଇଛେଁ। ଆଉ ଡାଲମା ନିକେଁ ବହୁତ୍ ହିଁ ଟେଷ୍ଟି ଲାଗୁଥିଲା, ବହୁତ୍ ଟେଷ୍ଟି ବେଲେ ଟେଷ୍ଟି ଲାଗୁଥିଲା। ମୁଇଁ ଫାର୍ଷ୍ଟ ଟାଇମ୍ ହେତେ ଭଲ୍ ଲାଗ୍ଲା ମତେ। ଆଉ ହେତୁ କିଛି ଏତ୍କା ନାଇଁ ଲଗେଇ, ଆମର୍ ଦେଶୀ ବାଗିର୍ ଏନ ସବୁ ଜିନିଷ୍ ଘରର୍ଟା ମିକ୍ସ କରି ମିଶେଇଥିଲି, ଅଲଗା କିଛି ଆଉ ନାଇଁ ମିଶେଇ। ତ ଇହାଚିନିକା ହେଇଗଲା ଇଟା। ଦେଖୁନ୍, ଇହାଚିନି ଆପଣମାନେ ଦେଖିପାରବେ, ଦେଖେଇ ନଉଛେଁ ମୁଇଁ। ଟିକେ ପୁଡ଼ିଗଲା ବାଗିର୍ ଲାଗୁଥିଲା ବେଲେ ଗ୍ୟାସ୍କେ ଟିକେ ଲୋ କରିନେଲି। ତ ଇଟା ଦେଖିପାରୁଥିବେ ହେଇଗଲା, ତେଲ୍ ପୁରା ଛଡ଼େଇ ହେଇଗଲା ବାଗିର୍ ହେଇଗଲା ମସଲା ତୁ। ଠିକ୍ ଭାବେ ସିଝିଯାଇଛେ ଇହାଦେ ଆଉ ଠିକ୍ ଭାବେ ହେଇଯାଇଛେ। ଆଉ ଇହାଚିନିକା ମୁଇଁ ଏଡ୍ କରମି ସେ ତୁନ୍ ଶାଗ୍ ଯେତ୍କି ସିଝେଇଥିଲି ଦେଲ୍‌କେ। ତ ଫ୍ରେଣ୍ଡସ୍, ଭିଡିଓକେ ମୁଇଁ ଇନ ଲାଷ୍ଟ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା? ଆଶା କରୁଛେଁ ଆପଣମାନଙ୍କୁ ବହୁତ ବଢ଼ିଆ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରିନେବେ ଆଉ ସବସ୍କ୍ରାଇବ୍ ଯଦି ନାଇଁ କରନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ବାଏ।